ହ୍ୟାଲୋ ଫ୍ରେଣ୍ଡ ମାନେ, ସମସ୍ତଙ୍କୁ ମୋର୍ ନମସ୍କାର। ଆଉ ବର୍ତ୍ତମାନ ମୁଇଁ ଆଜି ଅଛେଁ ନରସିଂହନାଥ ନ। ଆଉ ବର୍ତ୍ତମାନ ଆଜି ଆମର୍ ପ୍ରୋଗ୍ରାମ ଅଛେ ବେଲପଡ଼ା ଘାଗୁର୍ଲି ନ। ଆପଣମାନେ ଯେତେ ପାଖେ ଅନ୍ତରେ ଯେତେ ଅଛନ୍, ମୋର୍ ଭାଇ ବହେନ୍, ଯେତେ ମୋର୍ ଫ୍ରେଣ୍ଡ ମାନେ, ସମସ୍ତେ ଆସୁନ୍। ଆଜି ବହୁତ ମଜା ମଜଲିସ୍ କର୍ମା, ବହୁତ ଏନ୍ଜୟ କର୍ମା। ଆଉ ବର୍ତ୍ତମାନ ମୁଇଁ ମୋର୍ ସୁଟିଂରେ ଅଛେଁ, ଯେନ୍ ଗୀତ୍ ଗାଇଛେଁ ମୁଇଁ, କଲ୍ କଲ୍ ବୋହିଲା ଝରଣା ପାନି, ସେଥିର୍ ଲାଗି ସେ ଆଲବମ୍ ସୁଟିଂରେ ମୁଇଁ ଅଛେଁ। ଆଲବମ୍ ସୁଟିଂ ସାରିକରି ମୁଇଁ ସେ ଗାଁକେ ପହଞ୍ଚିମି। ଆପଣମାନେ ବି ଫଟାଫଟ ଆସୁନ୍ ଘାଗୁର୍ଲିକେ ଦେଖମା। ଗୁଟେ ଅନ୍ତରା ମାତ୍ର ଦେଇଛେ ପ୍ୟାଚ୍, ଆଉ ଆଗକେ ଅଛେ ତାଲି। ଦେଖୁନ୍, ମୁଇଁ ସୁଟିଂରେ ଅଛେଁ ତାର୍ ନରସିଂହନାଥ ନ। ମତେ 5-6 ବାଜିଯିବା। ଆଉ ଷ୍ଟାଫ୍ ସବେ ଆମର୍ ଗଲେନ। ଯେତେ ବି ମୋର୍ ଭାଇ ବହେନ୍, ଯେତେ ମୋର୍ ବଡ଼ ବଡ଼ଖା ମାନେ ଅଛନ୍, ସମସ୍ତେ ଆସୁନ୍ ଆଜି ଘାଗୁର୍ଲିକେ, ବେଲପଡ଼ା ଘାଗୁର୍ଲି। ବହୁତ ମଜା ମଜଲିସ୍ କର୍ମା, ବହୁତ ଏନ୍ଜୟ କର୍ମା। ସୁଟିଂ ସାରିକରି ଗଲେ ସେନ ବହୁତ ଖୁସ୍ ଲାଗ୍ବା। ଆଉ କାଣା କହେମି, ଆଗକେ କହେମି, ଯେନ୍ଟା ମୋର୍ ଗୀତ୍ ଯେବେ ରିଲିଜ୍ ହେବା, ଆପଣମାନଙ୍କୁ ସିଓର ରିଜଲ୍ଟ ଜଣାମି। Thank you, ନମସ୍କାର। ଶ୍ରାବଣର ମାସେ। ମାସେ। ଖଲ୍ ଖଲ୍ ବୋହିଲା ପାନି, ଝରଣା ପାନି ଗୋ, ଝରି ଶ୍ରାବଣର ମାସେ। ଏ ମୁଇଁ ଜୁଗି ରହିଛେଁ, ମୁଇଁ ଟାକି ରହିଛେଁ, ମୁଇଁ ଜୁଗି ରହିଛେଁ, ମୁଇଁ ଟାକି ବସିଛେଁ, ଭାବି ଭାବି ତାର୍ ଆସେ। ଖଲ୍ ଖଲ୍ ବୋହିଲା ପାନି, ଝରଣା ପାନି ଗୋ, ଝରି ଶ୍ରାବଣର ମାସେ। ଖଲ୍ ଖଲ୍ ବୋହିଲା ପାନି, ଝରଣା ପାନି ଗୋ, ଝରି ଶ୍ରାବଣର ମାସେ। ଭଲ୍ ପାଇଥିଲି ମୁଇଁ ରେ ଭାବି ଜୀବନ ସାଥୀ। ଭଲ୍ ପାଇଥିଲି।